କେଁ? ଗାଁକେ ଟିକେ ଯିମା। ଗାଁକେ ତ ଚାଲ। ଚାଲ ବୁଲି ଆଏମା, ଇନୁ ଭଲ୍ ନାଇଁ ଲାଗେ, ଏକଲା ଟିକେ ଭଲ୍ ନାଇଁ ଲାଗେ, ଗାଁରେ ରହିଲେ ବୁଲି ଆଇଲେ ଟିକେ ଭଲ୍ ଲାଗ୍ବା। ମା ବାପାକେ ବି ଭଲ୍ ଲାଗ୍ବା ଆମେ ଗଲେ। ଚାଲ, ମାକେ ଫୋନ୍ କରିଦେଇଛ? ହଁ, ମାକେ ଫୋନ୍ କଲିନ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୋର୍ ଆଉ ଗୁଟେ ନୂଆ ବ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ। ତ ଯେନ୍ତାକି ଆଜି 18 ତାରିଖ ସ୍କୁଲ ଖୁଲବାର କଥା, କିନ୍ତୁ ସ୍କୁଲ ନାଇଁ ଖୁଲଲା। ଆମର୍ ଜିଲ୍ଲାପାଲ ଆଜ୍ଞା 3 ଦିନ ଫେର୍ ସ୍କୁଲ ବନ୍ଦ କରବାର୍ ଲାଗି ନିର୍ଦ୍ଦେଶ ଦେଇଛନ୍। ତ ସେ ଅନୁସାରେ ଆମେ ଟିକେ ଫେର୍ ଗାଁକେ ବୁଲି ଯିବାର୍ ଲାଗି ଯୋଜନା କରୁଛୁଁ ଇଟା। ତ ମୋର୍ ସାଙ୍ଗେ ଚାଲୁନ୍, ଆପଣ ବି ଆମର୍ ଗାଁ ଫେର୍ ଘାଏ ବୁଲି ଆସ୍ବେ। ଗେଟ୍ ପଡ଼ିଯାଇଛେ ନା? ଏଟା ଥରେ କେତେ ଭିଡ଼ ଦେଖୁନ୍ ଗେଟ୍। ଥାଉ ଏନ୍ତା। ଛାଇରେ ରଖିଦେ। ନା, କେନେ। ଚାଲ। ଚଉଁ ଦେଖମା, ମାଛ ରେଡି ହେଲାନ କି କେନ୍ତା ହେଇଛେ। ମାଛ ହେଇସାରଲା। ଚାଲିଛେ, ଚାଲିଛେ। ତମର ଥିଲା ସୋରଷୋ ବେସାର ବଏଲ। ସୋରଷୋ ବଟା ବନେଇଛେ। ଆଉ ମାଛ ସାଙ୍ଗେ ସାଙ୍ଗେ କର୍ମା। ଯେତେ ଜଲଦି ହେଇପାରବା ହେତେ ଭଲ୍ ଏ। ମାଛ ଦେଖିକିରି ଏଟା ସେ 4 ଦିନ ରଜ ଥିଲା ବେଲେ ଖାଇ ନାଇଁ ହେଇଥି। ଠିକ୍ ଅଛେ। ଏଟା ଆଜି ଆମର ଲଞ୍ଚ। ଆଉ ଏଟା ଯଦି ମାନେ ଆମର ବୁଟା ମୁଗର ଡାଲି, ଆଉ ମାଛ ବେସର, ଭାତ, ଆଉ ବେଶ ଏଟା କପଡ଼ ଭଜା, ଭେଣ୍ଡି। ଆଜି ପୁରା କମ୍, ଆଉ ଯେହେତୁ ମାଛ ତରକାରୀ ହେଇଛି, ଅନ୍ୟ ଟା ମାନକେ ବେଶୀ ୱେଟେଜ୍ ନାଇଁ ଦିଏ। ଦେଖୁଁ କେନ୍ତା ଏଇଟା ଅଛି। ବାପାକେ ପଚର, ମାଛ କେନ୍ତା ଲାଗୁଛେ? ବାପା, ମାଛ କେନ୍ତା ଲାଗୁଛେ? ବହୁତ ଟେଷ୍ଟି ହେଇଯିବ। ଭଲ ଲାଗୁଛେ? ବେସରରେ ରନ୍ଧା ହେଇଛେ ତ, ସେଥିର୍ଲାଗି ଭଲ ଲାଗୁଛେ। ଦେଖୁଁ ଟିକେ। ବଢ଼ିଆ। ଠିକ୍ ଅଛେ, ସାରୁ ଖାନା। ଖାଅ ତ, ଖାଅ ତ, ମୁଇଁ ଆମ୍ ଟିକେ କାଟସି। ଦେଖ, ପୁରା ଦୁଆରେ ଅଛେ ଆଜି। ହଁ, ଇହାଛିନି ଗଲା ରେ। ଇହାଛିନି ତାର୍ ସେ ଇଏଥିରେ ଗଲା।